ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଚାଲୁନ୍, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଚାଲୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଚାଲୁନ୍, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା। ଦେଖନ୍, ଇଦି ପ୍ରିନ୍ସର ବାପା ଶୁଇଛନ୍। ମୁଇଁ ନି ଶୁଇ କହ ତ, ଯାଇଥିଲି, ମାନେ ମୁଡ଼୍ କୁରି ହେବାର୍ ଲାଗି ମାଇଁ ଘର୍ ଆଡ଼େ। ମାଇଁ କୁରି ଦେଲେ ମୁଡ଼୍। ଆଉ ଚାଲୁନ୍, ଘରର୍ କାମ୍ ଦାମ୍ ତ କିଛି ନିଆ କରେ। ପହେଲା ଭାବୁଛେଁ ଖୁରିଗିନା ମାଜିଦେମି, ତାପରେ ଚାଲୁନ୍ ଫେନ୍ ଦେଖାମି ଆପଣମାନେ। ମୁଇଁ ଚୁହ୍ଲା ଧରେଇଦେଲିନ, ଆଉ ଖୁରିଗିନା ଆଗେ ମାଜମି କହୁଥିଲି ଯେ ନି ମାଜଲି। କାଁ କରି ନା ମାଜମି ବେଲେ ଇଦି ଠିକ୍ ହେଇ ବସବା, ଚୁହ୍ଲାଟା ଠିକ୍ ହେଇ ହେତେଲ୍ ବସବା ବେଲେ, ହେଥିର୍ ଲାଗି ବୋଲି ମୁଇଁ ଆଗେ ଚୁହ୍ଲା ଧରେଇ ଦଉଛେଁ, ତାପରେ ଫେନ୍ ପାଏନ୍ ଆନି। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଏକା ମୁଇଁ ଚୁହ୍ଲା ଲଗେଇ ସାରିଦେଲିନ। ଚାଲୁନ୍ ଯିମା, ଏଖେନ୍ ଫେନ୍ ଖୁରିଗିନା ଧୋଇବାର ଅଛେ। ଚାଲୁନ୍ ଫେନ୍ ଫ୍ରେଣ୍ଡ, ଖୁରିଗିନା ଧୋଇମା ଏଖେନ୍। ଦେଖୁନ୍, ଚୁହ୍ଲା ତ ଲଗେଇ ସାରିଦେଲି, ଦେଖିଲେ ଆପଣମାନେ। ଏଖେନ୍ ଖୁରିଗିନା ମାଜି ଦେଲି, ଦୁଇଟା ଥିଲା। ଆପଣମାନଙ୍କ ସାଙ୍ଗରେ ଖୁରିଗିନା ମାଜି ସାରିଲା ପରେ ଫେନି ପାଏନ୍ ଆନି ଗଲା ବେଲେ ଆପଣମାନଙ୍କୁ ସେୟାର କରମି, ଠିକ୍ ଅଛେ? ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଏଖେନ୍ ଆମେ ପକୁଡ଼ି ବନଉଛୁଁ ନାସ୍ତା। ଆଉ ଖିଆ କରିବି। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ଇଟା ପକୁଡ଼ି ଛାନୁଛେଁ। ଏଦି ପ୍ରିନ୍ସ କାନ୍ଦୁଛେ, ମାମା, ମାମା କହି କରି। କାଲି ପହିଲା ସାଦାଟା ବନେଇ ଦେଇଥିଲି ଆଗେ, ହେଟା ଖାଇସାରିଥିଲାନ ହେ। ଓ ଫ୍ରେଣ୍ଡସ୍, ଦେଖୁନ୍, ଏଖେନ୍ ମୁଇଁ ପକୁଡ଼ି ଯେନ୍ ବନେଇଥିଲୁ ନା, ବନଲା ସରେ ସବୁ ଖାଇ ଖୁଆ ସାରି ଦେଇଥିଲେ ନ, ଛୁଟୁ ଆଉ ପ୍ରିନ୍ସର ବାପା। ଆଉ ପ୍ରିନ୍ସ ତ ଖାଉଥିଲା ତାର ମା ସାଙ୍ଗେ ଭିତରେ। ଆଉ ଆପଣମାନଙ୍କୁ ଦେଖାମି କଲି, ଦେଖେଇ ନି ପାରିଲି। ଆଉ ଠିକ୍ ଅଛେ, ଚାଲୁନ୍ ଦେନି, ଏଖେନ୍ ମୁଇଁ ପାଏନ୍ ଧାନ୍ ବସେଇ ଦେଇଛେଁ, ଚାଉଲ୍ ବି ଲଗେଇଦେଲି ନ କହ। ବହୁତ କେଚଳ ହଉଛି। ଏଥିରେ ସୁମାର ତେଲ ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଏଖେନ୍ ଆମର ଭାତ ହେଇଗଲା। ଏଖେନ୍ ଗାଲି ଦେମି। ଦେଖୁନ୍ ଫ୍ରେଣ୍ଡ, ଏଖେନ୍ ମୁଇଁ ଦାଇଲ୍ ବସେଇଦେଲି। ଦାଇଲ୍ ପକେଇଦେଲି ନ କହ, ଦଉଛେ ଭାତ ଟିକେ ଗାଳୁଛେ, ମାନେ ଗଳୁଛେ। ତାପରେ ଫେର୍ ଦାଇଲ୍ ହେଇସାରିଲେ ଆଉ କାଣା ରାନ୍ଧୁଛେ ଆପଣମାନଙ୍କ ସାଙ୍ଗେ ସେୟାର କର୍ମା। ଭଲ୍ ଲାଗି। ଦେଖୁନ୍, ଏଖେନ୍ ଆମର ଦାଇଲ୍ ହେଇଗଲାନ। ଆଉ ଏଖେନ୍ ବାଇଗଣ ଗୁଟେ ପୁଡ଼ି ଦେଇ, ବାଇଗଣ ଭର୍ତ୍ତା ବନାବି। ଆଉ ଭର୍ତ୍ତା ବନେଇବା କି ନା ବନେଇବା? ହଁ, ବନାବା। ପଛରେ ବନେଇବା ନାଇଁ। ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ସର୍ଟ ଭିଡ଼ିଓ ବନାବା ଲାଗି ରେଡ଼ି ହେଇଛେଁ। ଇଟା ମଝା ରାତି ମତେ କାଁ କରୁଛନ୍ ପ୍ରିନ୍ସର ବାପା ଯେ ଦେଖ, ଜବରଦସ୍ତି ସର୍ଟ ଭିଡ଼ିଓ ବନ, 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 ବନ କହି କରି ଇଟା ମତେ ବନାବା ଲାଗି ରେଡ଼ି ହେଇଥ, ହେଇଥ, ହେଇଥ କହିଲେ। ମୋର୍ ଭାତ ତୁନ୍ ହେଇଗଲାନ ରେଡ଼ି ହଉ ହଉ। ଏଖେନ୍ ବୁଢ଼ା କହୁଛେ କି ଜଲ୍ଦି ଟିକେ ଭାତ ଦେଇଦେ ବୋଲି। ଆଉ ଆଜି ବୁଢ଼ୀ ସେ ବେଲା ଖାଇବା ଖେଦି ଦେସି। ତାପରେ କାଁ କରି ନା ଆମେ ବୁଢ଼ା ବୁଢ଼ୀ ଲୋକ ଅଟକି ନାଇଁ ପାରନ୍। ଆଉ ଦାଇଲଟା ସାଙ୍ଗରେ ଖାଇବ କି କେମିତି, ଚିଙ୍ଗୁଡ଼ି ଚୁଙ୍ଗୁଡ଼ା ଦେବ? ଭାଜି ଦିଅ ଦିଟା। ଏ ସୋମବାର କା ଯିବି? ଏ ବାବା, ସୋମବାର। ଦାଇଲ ସାଙ୍ଗରେ ଖାଇଦେବ ଦୁଇଟା। ହଁ। ଆମରଟା ଲେଟ୍ କେ କଲେ ବି ଚଲବା, କାଁ କରି ନା ଆମେ କେତେବେଲେ ଖାଇଲେ ବି ଚଲସି। ଏଇ ବୁଢ଼ା ବୁଢ଼ୀ ଲୋକ ତ ଜଲ୍ଦି ନି ଖାଇଲେ ନି ଚଲେ ନା। ହେଥିର୍ ଲାଗି ସେମାନେ ଦାଦା କହୁଛେ କି ଆଉ ମତେ ଯଦି ଚୁଙ୍ଗୁଡ଼ି ଲାଗି ଦେ, ଦୁଇଟା ରାତି 5ଟା ଖାଇଲେ ବି ଦେମି, ଆଉ ଦୁଇଟା ଲାଗି ଖାଇମି ଦେ କହି କରି କହୁଛେ ବୋଲେ ଏଇଟା ବାଢ଼ୁଛି ମୁଇଁ ତାର୍ ଲାଗି। ଇ ଗିନା ଥି ନ ଖାଇସି କହ ତ ସେ। ଦୁଇଟା ଲାଗି দিব ତ? ବୁଢ଼ୀ ଉଠେଇ ଦେଲା। ଆଇ, ଏ ଆଇ, ଆଇ, ଉଠ, ଉଠ, ଖାଇବ ଆସ। ଉଠ, ଉଠ ଆସ। ଦେଖୁନ୍ ଫ୍ରେଣ୍ଡ, ଏଟା ଆମର ପ୍ରିନ୍ସ କେନ୍ତା ଶୋଇ ପଡ଼ିଛେ। ଏଇନା ଦେଖୁନ୍, ଏଟା ଶୋଇ। ଇଦି ଆଇ ଶୋଇଛନ୍। ଆଇ ମଲା। ମନା କରୁଛନ୍, ନାଇଁ ଖାଇବେ କହୁଛନ୍। ଏ ଅଜା ବଇଛନ୍। ବସ ଅଜା ଏନେ। ବାଇଗଣ? ଓକେ, ଠିକ୍ ଅଛି, ଆନୁଛେ। ଦେଖୁନ୍ ଯେ ମ୍ୟାଡ଼ାମ୍ ମାଗୁଛନ୍ ବାଇଗଣ, ନେଇ ଦଉଛେ ମୁଇଁ, ପୋଡ଼ା ମାନେ। ଧର। ସାନଟା ଟିକେ ଆଣ। ନାଇଁ, ନାଇଁ, ଠିକ୍ ହେବା, କିଛି ନାଇଁ। ଦେଖୁନ୍, ଆମର ଛୋଟୁ ଆସିଗଲା ଏଖେନ୍, ମୋବାଇଲ ଚାର୍ଜ ଇନେ ବସେଇଛନ୍, ତାଙ୍କର ଏଇଟା ମୋବାଇଲ ଇନେ ଅଛେ। ଆଉ ଖାଇଲ ନା ଛୋଟୁ? କି ଖାଇଲ? ମାଂସ। ହେଁ, ଆଉ ସୋମବାର ଦିନ ମାଂସ ଖାଇଥିଲ? ଦେଖୁଛନ୍ ଫ୍ରେଣ୍ଡ ମାନେ, ଛୋଟୁ ଆମର ସୋମବାର ଦିନ ଶିକାର ତୁନ ଖାଇ ଦଉଛନ୍। କେନ୍ତା ଯେ ବୁଆ ବିହା ହେଲେ କାଣା କରବେ, କେନ୍ତା ଶ୍ୱଶୁର କରିବେ, ଏମାନକେ ହୁଡ଼ବା ତାପରେ ଶ୍ୱଶୁର। ଦେଖୁନ୍ ଫ୍ରେଣ୍ଡ, ଆମର ମ୍ୟାଡ଼ାମ୍ କାଠ ଥି ଇଟା ଗୁଲା କଥା କେନ୍ତା। ଇଟା ସିଝବା ଯେ, ଦେଖୁନ୍ ଫ୍ରେଣ୍ଡ, ମୁଇଁ ଚଟୁଥି ବୁଝା ପାଣି ପୁରା ନି ପାଇଲି ବୋଲି। ହ୍ୟାଲୋ ଫ୍ରେଣ୍ଡସ୍, ବାଇଗଣ ଭର୍ତ୍ତା ତ ମୁଇଁ କରି ନି ପାରଲି, କରବି କହୁଥିଲି ଯେ, ହେଲେ କାଁ କରମା, ବାଇଗଣକେ ଛୁଟକି ଛୁଟକା କରି ଖାଇଦେମା। ଠିକ୍ ଅଛେ ଫ୍ରେଣ୍ଡସ୍, ଗୁଡ୍ ନାଇଟ୍। ଆପଣଙ୍କୁ ଯଦି ଆମ ଭିଡ଼ିଓ ଭଲ୍ ଲାଗବା।